ଆଉ ଗୋଟେ ଲେସ୍ଟେ ଆନି ଦେଇଛନ୍। ଦେଖୁନ୍, ଗୋଟେ ଡବାରେ ଡବେ ପୁରା। କେତେ ବୁଝି ନାଇଁ ପାରଲ, ହେତେ ବେଲୁ କାଣା କରୁଛ ଯେ? ଆମେ ତ ପୁରା ଗାଡ଼ି ହିଁ ଟୋଟାଲ ଖରାପ କରିଦେବା। ଇନେ ଢାପ। ତ ଭିଡିଓ ଷ୍ଟାର୍ଟ କରବାର ଆଗରୁ ମୁଇଁ ଗୋଟେ ଜିନିଷଟେ କହବାର୍ ଲାଗି ଚାହୁଁଛେ। ଗୋଟେ ଲାଷ୍ଟ ଭିଡିଓ ମୁଇଁ ସର୍ଟ ଭିଡିଓଟେ ଅପଲୋଡ କରିଥିଲି, ଯେନେ କି ଲିପ୍ସା ନାୟକ ବୋଲିକି ଜଣେ କମେଣ୍ଟ ଦେଇଥିଲେ, ଆଉ ବହୁତ ହି ସୁନ୍ଦର କମେଣ୍ଟ ଦେଇଥିଲେ। ମତେ ତାଙ୍କର କମେଣ୍ଟ ବହୁତ ବଢ଼ିଆ ଲାଗଲା। ଆଉ ମତେ ଏତେ ସାରା ଭଲ ପାଇବାଟା ଦେବାର୍ ଲାଗି ଆପଣମାନକେ ବହୁତ ବହୁତ thank you. ଆଉ ତାଙ୍କର କମେଣ୍ଟ ଦେଖିକିରି ମତେ ବହୁତ ଖୁସି ଲାଗଲା, ମତେ ଏତେ ଭଲ ପାଉଛନ୍ ଆଉ ମୋର୍ ଭିଡିଓକେ ବି ଏତେ ଭଲ ପାଉଛନ୍ ବୋଲିକିନା। ଆଉ thank you, thank you so much ମୋର୍ ଭିଡିଓରେ କମେଣ୍ଟ କରବାର୍ ଲାଗି ଆଉ ମୋର୍ ଭିଡିଓକେ ଭଲ ପାଇବାର୍ ଲାଗି। Thank you Lipsa. ସମସ୍ତଙ୍କୁ ଜୁହାର, ମୁଇଁ ହିମାଦି, ଆପଣମାନକେ ମୋ ଚ୍ୟାନେଲ୍ ହିମାଦି ଭ୍ଲଗ୍ସକେ ୱେଲକମ୍ କରୁଛେଁ। ଆଶା କରୁଛେଁ ଆପଣମାନେ ଭଲରେ ଥିବେ, ମୁଇଁ ବି ଭଲରେ ଅଛେଁ। ପୁରା ସିମ୍ପଲ୍ ଭ୍ଲଗ୍ଟେ ରହେବା। ମୁଇଁ କାଣା କରୁଛେଁ ଆଜି ଦିନ ଭର ଯେ ସେୟାର କରମି, ବେଶୀ ବଡ଼ ନାଇଁ ବନେଇ। ତ ଭିଡିଓ ଯଦି ଭଲ ଲାଗବା, ପ୍ଲିଜ୍ ଲାଇକ୍ ସେୟାର କରବେ। ଯେନ୍ ନୂଆ ଆଇଛନ୍, ପ୍ଲିଜ୍ ମୋ ଚ୍ୟାନେଲ୍ଟି ସବସ୍କ୍ରାଇବ୍ କରିଦେବେ। ତ ମୁଇଁ ଏବେକା ପଢ଼ି ପୁଡ଼ା ସାରିଲିନ, ଏବେ ମୋର୍ ଯେନ୍ଟା କାମ କରବାର ଅଛି କରି ପୁରା ସାରିଲିନ। ଆଉ ଏଇଟା ଦେଖୁନ୍ ମୋର୍ ଷ୍ଟଡି ଟେବୁଲ୍, ଆଉ ଏନେ ଏବେକା ମୋର୍ ପଢ଼ି କାମ ସରି ସାରିଲାନ। ତ ମୁଇଁ ଯାଉଛେଁ, ଆଜି ମୁଇଁ କରୁଛେଁ, ପଢ଼ି ସାରିଲା ପରେ କାଣା କାଣା କରୁଛେଁ ମୁଇଁ ଆପଣଙ୍କ ସାଙ୍ଗେ ସେୟାର କରୁଛେଁ। ତ ମୋର୍ ମାକେ ମୁଇଁ ଏକ୍ଚୁଆଲି କହିଥିଲି ମୋର୍ ଲାଗି ଚିପ୍ସ ଆନିଦେବ ବୋଲିକିନା। ତ ମତେ ବହୁତ ଇଚ୍ଛା ଲାଗୁଛେ ବହୁତ ଦିନ ଟିକେ ନମକିନ୍ ବଗେରା ଟିକେ ଖାଇବା ଲାଗି, ଚିପ୍ସ ବଗେରା ଖାଇବା ଲାଗି। ତ ମୋର୍ ମାକେ କହିଥିଲି, ତ ମୋର୍ ମା ଏବେକା ଆନି ଦେଇଥିଲେ। ମୁଇଁ ଦେଖୁଛେ କାଣା ଆନି ଦେଇଛନ୍ ଯେ। ତ ଦେଖୁନ୍ ମୋର୍ ମା କାଣା କାଣା ଆନି ଦେଇଛନ୍। ଏଟା ଗୋଟେ ଜିରା ପାପଡ଼ ଆନି ଦେଇଛନ୍, ଆଉ ଗୋଟେ ଲେସ୍ଟେ ଆନି, ଆଉ ପାନମୋହରି। ପାନମୋହରି ଏଟା ମୁଇଁ କାଁ କରିଛେ କହେମି, ମୁଇଁ ଗୋଟେ କତରି କିନି ଆନିଛେ ଗୋଟେ ପ୍ୟାକେଟ୍, ଆଉ ସେ କତରି ସାଙ୍ଗେ ପାନମୋହରି ମିଶେଇକିରି ନେଇକି ଭାତ ଖାଇ ସାରିଲା ପରେ ସେ ଖାଇ ଦଉଛେ। ତ ମୁଇଁ ଯାଏସି ଇଟା ଖାଇମି, ଇଟା ମତେ ବହୁତ ବଢ଼ିଆ ଲାଗ୍ସି। ଇଟା ମତେ ଭଲ୍ ନାଇଁ ଲାଗେ ହେତ୍କି, ବଟ୍ ମୋର୍ ମା କହିଥିଲି ନା ଆନବ ହେଟା ବୋଲିକିନା, ବାକି ସେ ଆନି ଦେଇଛନ୍। ତ ଦେଖୁନ୍, ଏଟା ଏବେକା ଯାଉଛେ ଖାଇମି, ଏନ୍ଜୟ କରମି। ଦେଖୁନ୍, ଆମ ଘରେ କେତେ ଭୃସଙ୍ଗ ପତ୍ର ଅଛେ ଯେ, ମେସିଙ୍ଗା ପତ୍ର କେତେ ଅଛେ ଦେଖୁନ୍। ଆହୁରି ଗୁଟେ ଡବାରେ ଡବେ ପୁରା ମୋର୍ ମା ରଖିଛନ୍। ତ ମୁଇଁ ଏବେକା ଆପଣମାନଙ୍କର ସାଙ୍ଗେ ଗୋଟେ ବଢ଼ିଆ ଟିପ୍ସଟେ ସେୟାର କରମି। ମୋର୍ ମା ନୁ ଯେନ୍ଟା କିଛି ମୁଇଁ ସେଟା ସେୟାର କରମି। ମେସିଙ୍ଗା ପତ୍ର ତ ଆପଣମାନେ ଜାନିଛନ୍, ଆମେ ସମ୍ବଲପୁରୀରେ ମେସିଙ୍ଗା ପତ୍ର କହେସୁଁ, ଆଉ କଟକିଆ ମାନେ ଯେନ୍ଟା କହେସନ୍ ଭୃସଙ୍ଗ ପତ୍ର କହେସନ୍। ଆଉ ମୋର୍ ସାଙ୍ଗ ଗୋଟେ ଏଇଟା ମତେ ପଠେଇ ଦେଇଥିଲେ, ଭୃସଙ୍ଗ ପତ୍ର ବହୁତ ସାରା ପଠେଇ ଦେଇଥିଲେ। ତ ମୁଇଁ କାଁ କରିଛି, ମୋର୍ ମା ବୋଇଲେ ଏତେ କେନ୍ତା କି ରଖବ ଗୋ, ମୋର୍ ମାକେ ବୋଇଲି ଯେ ମୋର୍ ମା ବୋଇଲେ କି ଗୁଟେ ଡବାରେ ଭୃସଙ୍ଗ ପତ୍ରକେ ସବୁ ଛଡ଼େଇ ଛଡ଼େଇକିରି, ତାମାନେ ସେ ଡାଳରୁ ଛଡ଼େଇକିରି ପତ୍ର ଯାକ ସବୁ ଛଡ଼େଇକିରି ସେଟାକେ ଭର୍ତ୍ତି ଦେଇକିରି ଫୁଲ୍ କରିକିନା ପୁରା ଭଲସେ ଟିକେ କଭର ଲଗେଇକିନା ତାକେ ଫ୍ରିଜରେ ଯଦି ଭର୍ତ୍ତି ଦେଲେ ନାଇଁ ବହୁତ ଦିନ ଯାଉଛେ ବୋଲିକିରି କହିଲେ। ତ ମୁଇଁ ଦେଖେଇ ଦଉଛେ ମୋର୍ ମା କେନ୍ତା କେନ୍ତା କରିଛନ୍ ଯେ। ତ ଏଇଟା ଦେଖୁନ୍, ମୋର୍ ମା କେନ୍ତା ରଖିଛନ୍ ଦେଖୁନ୍, ଗୁଟେ ଡବାରେ ଡବେ ପୁରା। ଗୁଟେ ଡବାରେ ଡବେ ରଖିଛନ୍, ସଢ଼ବାର୍ ବି ନାଇଁ, ମତେ ନାଇଁ ଲାଗବାର୍ ଏଇଟା ସଢ଼ବା ବୋଲିକିରି। ଆଉ ଦେଖୁନ୍ ତ ବଢ଼ିଆ ହେଇଛେ, ଆଜିକେ 5-6 ଦିନ ହେଇଗଲାନ ବୋଧେ, I think. ଆଉ ଦେଖୁନ୍ କେତେ ପୁରା ବଢ଼ିଆ ହେଇଛେ, ପୁରା ଫ୍ରେଶ୍ ହିଁ ଅଛେ ପୁରା। ତ ଏଇଟା ମୁଇଁ ରଖିଦଉଛେଁ। ଏନ୍ତା ଫ୍ରିଜରେ ରଖିଦେବେ, ତ ଏନ୍ତା ଫ୍ରିଜରେ ରଖିଦେବେ ବେଲେ ବହୁତ ଦିନ ତକ୍ ଯିବା। ତ ଯେନୁ ବି ଯଦି କେନୁ ପାଉଛନ୍, ଅଧିକା ଟିକେ ପାଉଛନ୍ ବୋଲେ ଏନ୍ତା ସାଧା ନାଇଁ ପକାବେ। ଏଇଟା ତ ଅଧିକା ହେଇଯାଇଥିଲା ବୋଲିକିନା ରଖିଦେଇଛୁଁ, ସାଧା ବାହାରେ ଗୁଡ଼ା ରଖିଦେଇଛୁଁ। ଆଉ ଯେନ୍ଟା ହେଟା ଅଛେ ସବୁ ଡବାରେ ଆମେ ପ୍ୟାକ୍ କରିକିନା ରଖିଦେଇଛୁଁ, ସୋ that ବହୁତ ଦିନ ସେଟା ଯିବା ବୋଲିକିନା। ତ ମୁଇଁ ଅଛେ ଏବେକା ଆମର୍ କୁଆଁରେ, ଆଉ ଆମର୍ କୁଆଁରେ ପାଣି ପୁରା ଫୁଲ୍ ଅଛେ। ଆଉ ଯେନ୍ତା କି ଜାନିଛନ୍ ଆପଣମାନେ, ଏଇଟା କୁଆଁ ନୂଆ କିନା ବନା ହେଇଛେ, ଟିକେ ଭଲସେ ରିପେୟାର କରା ହେଇଛେ। ତ ବାକି ପାଣି ବହୁତ ପୁରା ହେଇଯାଇଛେ, ପୁରା ଉପର ତକ ପଲେଇ ଆଇଛେ। ତ ମୁଇଁ ବାଲ୍ଟିଟେ ଆନମି ଆଉ ପାଣି ପୁଣା କାଢ଼ିକି ଦେମି ଆପଣମାନକେ। ଏନ୍ତା କାମ କେବେ ନାଇଁ କରବେ, ବଟ୍ ମତେ ଟିକେ ଭଲ୍ ଲାଗଲା, ମାନେ ଟିକେ ଭଲ୍ ଲାଗ୍ସି ଏନ୍ତା ପାଣି ପୁଣା କାଢ଼ବାର୍ ଲାଗି। ପାଣି ପାଖେ ଅଛେ କିନି ବେଲେ କୁଆଁରୁ ଟିକେ ପାଣି ହାତେ କାଢ଼ମି, ମଜା ଲାଗ୍ବା। ବାକି ମୁଇଁ ଆପଣଙ୍କୁ କହୁଛେ, ଏଇ ଜିନିଷ ମାନେ ଟ୍ରାଏ ନାଇଁ କରବେ ଘରେ। ଛୁଆମାନେ, ସ୍ପେଶାଲି ଛୁଆମାନେ ଯଦି ମୋର୍ ଭିଡିଓ ଦେଖୁଛନ୍ ବୋଲେ ଏନ୍ତା ନାଇଁ କରବେ। ଆଉ ମୁଇଁ ଏଇଟା କରୁଛେ, ମୁଇଁ ଟିକେ ସଉକିରେ କରୁଛେ, ମୋର୍ ମା ଅଛନ୍ ପାଖେ ବୋଲିକିରି ମୁଇଁ କରୁଛେ, ନହେଲେ ମୁଇଁ ନାଇଁ ବି କରତି। ଦେଖୁନ୍ ଆମର୍ କୁଆଁରେ କେତେ ପାଏନ୍ ହେଇଯାଇଛେ ଯେ। ଏବେକା ମୁଇଁ ବାଲ୍ଟିନ୍‌ଟେ ଆନୁଛେ ଆର୍ ଦେଖୁନ୍, ମୁଇଁ ହାତ ଗଲେଇକିନା ବାଲ୍ଟିନ୍‌ରୁ ପାଏନ୍ କାଢ଼ିକି ଦେଖାମି ଆପଣମାନେ, କେତେ ପାଖେ ଅଛେ ପୁରା ପାଏନ୍। ଦେଖୁନ୍, ମସ୍ତ ଲାଗୁଛେ ପୁରା। ଏବେକା ଅଛେ ଆମର ଇଠାନେ। ତ ଦେଖୁନ୍, ପଛାଡ଼େ ଇଟା ଆମର ଅଛେ କାକେର୍ ଗଛ୍, ଆର୍ କାକେର୍ ଗଛେ କେତେ ବହୁତ ସାରା କାକେର୍ ହଉଛେ, ବଟ୍ ଏଟା ଟିକେ କମି ଯାଇଛେ। ତ ମୁଇଁ ଇନୁ ଗୁଟେ କାକେର୍ଟେ ନେଇକି ଯିମି ଆଉ ସାଲାଡ୍ ବନାମି, ଆଉ ଆଜି ଲଞ୍ଚରେ ମୁଇଁ କାଣା କାଣା ଖାଇଲି ସେଟା ମୁଇଁ ଆପଣଙ୍କ ସାଙ୍ଗେ ସେୟାର କରମି। ତ ଆଉ ଦେଖୁନ୍ କେତେ ଫୁଲ୍ ଫୁଟିଛେ ଯାରେ, ଏଟା ମନ୍ଦାର ଫୁଲ୍। ଦେଖୁନ୍ କେତେ ଫୁଲ୍ ଫୁଟୁଛେ। ଡେଲି ଦିନ ପୁରା ବହୁତ ସାରା ମନ୍ଦାର। ଖତ କାଣା ଦଉଛେ ମୁଇଁ ଆପଣଙ୍କୁ କହେମି, ପୁରା ସିମ୍ପଲ୍ ଖତ। ଆମ ଘରେ ଯାହା ପନିପରିବା ଆଇସି ନାଇଁ, ତାମାନେ ଚୁପା ଚୁପି ଯାହା ଆଇସି ସବୁ ଇନେ ଆନିକିରି ଗଦେଇ ଦେସନ୍। ଆଉ ଏଟା ଦେଖୁନ୍, ଗୁଟେ କର୍ଲା ଗଛଟେ ଅଛେ ଇନେ ଗୁଟେ। ତ ଏବେକା ନାଇଁ ଫଲବାର୍, ବାକି ବାଇଗନ୍ ଦେଖୁନ୍, ବାଇଗନ୍ ଗୁଟେ ଗୁଟେ, ଇନେ ତ ନାଇଁ ଫଲି, ବାକି ମୁଇଁ ଦେଖେଇଦେମି କେନେ ଫଲିଛେ ଯେ। ତ ଇଟା ଦେଖୁନ୍ ମଧୁମାଲତୀ ଗଛ୍, ଆଉ ଏଇଟା ମୋର ଗଛ୍। ଆଉ ଦେଖୁନ୍ କେତେ ବଡ଼ ପୁରା ଲହ ହେଇଗଲା। ଦେଖାମି ବେଲେ ତ ପୁରା ଭୟଙ୍କର ଦିଶୁଛେ, ପୁରା ମସ୍ତ। ଏଇଟା ଅକ୍ଟୋବର ନଭେମ୍ବର ମାସ ପାଖାପାଖି ତ ଫୁଟବା। ମୁଇଁ ଦେଖେଇଦେମି ଆପଣଙ୍କୁ କେତେ ଫୁଲ୍ ଫୁଟବା। ଦେଖିବେ, ପେନ୍ଥା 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 ହେଇକିରି ଖାଲି ଫୁଲ ଫୁଟବା। ଆଉ ଦେଖୁନ୍ କେତେ ପୁରା ଉପରୁ ଯାଉଛେଁ ଦେଖେଇଦେମି, ଉପରୁ ଦେଖେଇଦେମି ବେଲେ ଜାନିପାରବେ କେନ୍ତା ପୁରା ଭୟଙ୍କର ଅଛି ପୁରା। ଏନେ ନାଇଁ ଦିଶବାର, ମତେ ଯାହା ଲାଗୁଛି ଇ ଫାଲୁ ଟିକେ ଦେଖାଲେ ଗ୍ରୀନ୍ ନାଇଁ ଦିଶବାର, ନା ଆରୁ ବି ନାଇଁ ଦିଶବାର। ମୁଇଁ ଉପରୁ ଯାଉଛେଁ ଦେଖେଇଦେମି ଆପଣମାନକେ। ଏବେକା ଆପଣମାନକେ ଆମର ଛତ ଉପରୁ ଦେଖେଇ ଦଉଛେଁ ମଧୁମାଲତୀ ଗଛକେ, କେତେ ପୁରା ଭୟଙ୍କର ଦିଶୁଛେ, ପୁରା ମସ୍ତ ଦିଶୁଛେ। ଖାଲି ମଧୁମାଲତୀ ଗଛ ନାଇଁ, ସେ କାଗଜି ଫୁଲ ଗଛ ବି ଯେନ୍ ରଖିଛେ ନାଇଁ, ସେଟା ବି ଆମର ପୁରା ବହୁତ ବଡ଼ ପୁରା ହେଇଯାଇଛେ, ପୁରା ମସ୍ତ ଦିଶୁଛେ ପୁରା। ତ ମୁଇଁ ଏବେକା ଦେଖେଇ ଦଉଛେଁ, ଏବେକା ମଧୁମାଲତୀ ପହେଲା ଦେଖେଇ ଦଉଛେଁ। ତ ଇଟା ଦେଖୁନ୍ ମଧୁମାଲତୀ ଗଛ, ଆଉ ମୁଇଁ ବେଶୀ ଦୂରକେ ନାଇଁ ଯିବାର, ସଡି ସୁଟା ଯିମି ବୋଲିକିନା, ଆଉ ବେଶୀ ପାସ୍କେ ନାଇଁ ଯିବାର, ସଡି ସୁଟା ଯିମି ବୋଲିକିନା। ଆଉ ଦେଖୁନ୍ କେତେ ପୁରା ବଡ଼ ହେଇଛେ ପୁରା, ପୁରା ଭୟଙ୍କର ଦିଶୁଛେ ପୁରା। ଏ ତ ଫୁଲ୍ ଫୁଟିଛେ ବି ଦେଖୁନ୍। ଆଉ ସନ୍ଧ୍ୟା ହେଲେ ଯେନ୍ ବାସ୍ନା ହଉଛେ ନାଇଁ କହୁନ୍ ତ, ଏତେ ବାସ୍ନା ହଉଛେ ଆଉ ବହୁତ ହି ସୁନ୍ଦର ଦିଶୁଛେ ପୁରା। ତ ଆପଣଙ୍କୁ କହୁଥିଲି ନା, କାଗଜି ଗଛ ଆମ ଘରେ ଯେନ୍ ଅଛେ ପୁରା ବହୁତ ବଡ଼ ହେଇଗଲାନ ବୋଲିକିନା, ତ ଏତେ ପୁରା ବଡ଼ ହେଇଛେ, ପୁରା ଭୟଙ୍କର, ଏଇଟା ବି ଭୟଙ୍କର ଦିଶୁଛେ ପୁରା। ଆଉ ଇଟା ଆହୁରି ଫୁଲ୍ ଫୁଟବା, ଏଇଟା ଷ୍ଟାର୍ଟିଂ ହଉଛେ ଟିକେ ଟିକେ, ପୁରା ପିଙ୍କ ପିଙ୍କ। ମୁଇଁ ଆପଣଙ୍କୁ ଦେଖେଇଦେମି। ଦେଖୁନ୍ କେତେ ବଡ଼ ବଡ଼ ଲହ ପୁରା ଯାଇଛେ, କାଟିଛେ ଦେଖୁନ୍। ଆଉ ଦେଖୁନ୍ ହେନେ କଦଲୀ ଗଛ, କଦଲୀ ଗଛରେ ଇନେ ଗୋଟେ କଦଲୀ ଖାନ୍ଦି ଫଲିଛେ ଦେଖୁନ୍। ଆଉ ଆମର କଦଲୀ ଗଛ ଗୋଟେ ବହୁତ ବଡ଼ ଖାନ୍ଦିଟେ ଫଲଲାନ। ଆପଣ ବିଶ୍ୱାସ ନାଇଁ କରୁନ୍, ପୁରା ଆପଣ ବିଶ୍ୱାସ ନାଇଁ କରନ୍, ମୁଇଁ ପୁରା ମାର୍ଚ୍ଚ ମାସରୁ ମେ ମାସ ତକ୍ ପୁରା ଗଛୁ ତୁଲି ତୁଲି କରି କଦଲୀ ନେଇକରି ଖାଇଛେ। ଆଉ ବହୁତ ଟେଷ୍ଟି, ପୁରା ବହୁତ ଟେଷ୍ଟି, ମସ୍ତ ପୁରା। ଯେନ୍ତା କଲେ ବି ନେଚୁରାଲ ଯେନ୍ତା ପାଚିକରି ଯେନ୍ତା ହଉଛେ, ଯେନ୍ତା ଟେଷ୍ଟ ଲାଗୁଛେ ନି, ଏ ମାର୍କେଟରୁ କିଣି ଆନଲେ ବି ହେତ୍କି ଭଲ୍ ନାଇଁ ଲାଗବାର୍। କୁକୁର ମାନେ ରଡୁଛନ୍ କେନ୍ତା, ମୁଇଁ ଦେଖେଇ ଦଉଛେଁ ଦେଖୁନ୍। ତ ମୋର୍ ବାପା ଡାକୁଛନ୍ କାଣା ଯେ, ମୁଇଁ ଯାଉଛେଁ ଶୁନୁଛେଁ, ଆଉ ଆପଣଙ୍କୁ କହୁଛେ କାଣା ହେଇଛେ ଯେ। ପଶିଛ। ଇଠାନ୍ ପଟେ ଫେନ୍ ଅଛେ। ଏ ବୁଆ। କେନ୍ତା କର୍ମା ବାପା? ଆମର ତ ପୁରା ଗାଡ଼ି ହିଁ ଟୋଟାଲ ଖରାପ କରିଦେବା। ଇନେ ଢାପ ନାହେଲେ ଏ ଫେର୍ କେଚକେଚା କରବା। ଏ ଦେଖ। ଖେଦ ଔଷଧ। ଖାଓ, କାଁ ହେବା? ତ ଏବେକା ଦେଖିଲେ ମୋର୍ ବାପା କେନ୍ତା ସ୍କୁଟି ଓପନ୍ କଲା, ସାରା ମୂଷା ମାନେ ଦେଖିଲେ। ଆଉ ଇ ମୂଷା ମାନେ ନାଇଁ ପଶି ଯାଉଛେ ମୋର୍ ସ୍କୁଟି ଭିତରକେ, ଆଉ ସ୍କୁଟିର ତାର ତୁରା କାଟି। ଆଉ ଏବେ ଦିନ ତ ମୋର୍ ବାପା ଅଫିସ୍ ଯାଇଥିଲେ, ଅଧା ଦୂର ପହଞ୍ଚିଥିଲେ, ଆଉ ହଇରାଣ ହେଲେ ବହୁତ ହେଲେ ପୁରା। ପାଖେ ଆଖେ କେନ୍ତା ଇ ଗ୍ୟାରେଜ୍ ଗୁଟେ ମିଲିଗଲା, 5 କିଲୋମିଟର ପୁରା ଗାଡ଼ି ପୁରା ଏନ୍ତା ଚଲେଇକିରି ଆନଲେ, ଆଉ ତାପରେ ଦେଖିଲେ ଗୁଟେ ପାଇଲେ ଯେନ୍ତା ସେନେ ସଜାଲେ ଫିରି। ପୁରା ପାର୍ଟ ବାଇ ପାର୍ଟ ଏନ୍ତା ଖୁଲବାକେ ପଡ଼ଲା, ପୁରା ଟୋଟାଲ ସ୍କୁଟି ହିଁ ଖୁଲିଦେଲା। ତାପରେ ମୂଷା ମାନେ ଦୁଇ ତିନିଟା ବାହାରିଥିଲେ, କେଚକେଚା କରି ଦଉଛନ୍। ଆର୍ ଦିନ ତ ମୁଇଁ ପେଟ୍ରୋଲ ପମ୍ପକେ ଯାଇଥିଲି, ଆଉ ସେନେ ପମ୍ପ ଠାନେ ସେ ମୂଷାଟା ବାହାରିକି ଥାଏ, ସେ ଡିକି ଭିତରେ ଏକା ବାହାରିକି ଥାଏ। କାଁ କରସି ବେଲି ହଟିଦେଲି, ଆଉ ଟିକେ ସେନେ କାଁ କଲି କମି ଏନ୍ତା ସେ ଖାପିଦେଲି। ଆଉ ମୁଇଁ ସାଙ୍ଗେ ପାଖେ ଗ୍ୟାରେଜ୍ ଥାଏ, ଗ୍ୟାରେଜ୍ ନିକେ ନେଇକିରି ପଲେଇ ଗଲି। ଆଉ ଏଇଟା ମୂଷାଟେ ଅଛେ, ଆଉ କାଢ଼ି ଦିଅ ଟିକେ ବେଲି। ଆଉ ସେନେ ହେନ୍ତା କପଡ଼ା କପଡ଼ିଟେ ସେନେ ବାନ୍ଧିକିରି ରଖିଦେଲେ, ଆଉ ଛେଙ୍କିଦେଲେ ସେ କଣ ହାଟେ ଯେନ୍ ହୋଲ୍ଟେ ଅଛେ ସେ ଜାଗାରେ, ପାଖେ ଗୁଟେ ହୋଲ୍ଟେ ଅଛେ, ହୋଲ୍ଟେ ଦେଇଛେ ସେନେ। ବେଲେ ସେନେ ଏକା ସେନେ କପଡ଼ାଟେ ଆଉ ସେ ମୂଷାକେ ଫିକି ଦେଇଥିଲେ। ମୁଇଁ ଭାବଲି ଯେ ମୂଷା ମୂଷି ନାଇଁ ନ ବୋଲିକିନା। ଆଜ୍ ଦେଖଉଛନ୍ ସକାଲୁ ପୁରା କେତେ ସାରା ମୂଷା ବାହାରିଛନ୍, ଆଉ ଏମାନେ ବହୁତ କ୍ଷତି କରୁଛନ୍, ବର୍ବାଦ କରିଦଉଛନ୍। ତ ମୁଇଁ ଭାବୁଛେ ଗ୍ୟାମାକ୍ସିନ୍ ଟିକେ ଆନିକିରି ଦେମି ବୋଲି ଭାବିଛେ ସ୍କୁଟି ଭିତରେ। ରଡୁଥାଉନ୍। ଉରା, ଉରା, ଆ, ଆ। ଉରା, ଉରା, ଆ, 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 ଆ। ଦେଖୁନ୍ କେନ୍ତା ମଜା, କୁକୁର ମାନେ କେନ୍ତା ରଡୁଛନ୍। ଆ, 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 ଆ। ଉରା, ଆ, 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 ଆ। ଆ, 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 ଆ। ଉରା, ଉରା। ଏଇ।